ତ ହେଲୋ ଗାଇସ୍, ମୁଇଁ ହଉଛେଁ ଆପଣଙ୍କର ପ୍ୟାରା ସମ୍ବଲପୁରିଆ ସଜନ ନବୀନ ବିଶି। ଆଉ ଫେର୍ ଥରେ ନୂଆ ବ୍ଲଗ୍‌ରେ ଆପଣମାନକେ ୱେଲକମ୍। ତ ଏଇଟା ମୋର୍ ଭାଇ। ଆରୁ ଏଇଟା ସେ ଆମର୍ ଅମିତ ବନ୍ଧୁ ଆମକେ ନେଇଥିଲେ। ଆରୁ ଏଇଟା ଆମେ ଅଛୁଁ। Sir, good morning, sir. Good morning, good morning. Hi guys, good morning. ଏଇଟା ଆମେ ସେ ଭଇଁସାନ, ବୋଇଲେ ଭଇଁସା ନେଇକି ଗୋଟେ ଭାଇଟେ ଆନି ଦେଇଥିଲା, ଏଇଟା ଭଇଁସାର ଲୋକେସନ୍ ଏ। ବଲାଙ୍ଗୀର ଏଇଟା କାଲି କେକ୍ ବନା ହେଇଛେ। ଏଇଟା ଆମେ କିଛି ଖେଇ ନି କରି ଆସିଁ ବେଲେ ଏଇଟା କେକ୍ ରଖିଥିଲେ, ଏଇଟା ଖାଏମୁ ଆମେ ଆର୍ ଇହାଦେ। ୟା। ହାଲକା। ନାଇଁ ହେ। ପରେ ଖାଏମା ନା ଟିକେ ରାସ୍ତାରେ। ହାଁ? ରାସ୍ତାରେ। ଆରାମ ଚାଲ ଜଲଦି। ନାଇଁ ହେ। ମୋର ଆଡ଼େ ଖାଇ ଯାସ। ଏକ ନମ୍ବର। ହଁ ତ। ନଡ଼ିଆ। ନଡ଼ିଆ। ହେ ଗାଇସ୍, ଦେଖି ପାରୁଥିବେ ଏଇଟା ଭଇଁସାର ବନ୍ଧ ହେ। ବହୁତ ବଢ଼ିଆ ଲାଗୁଛେ, ଦେଖ ପୁରା। ତ ହେ ଗାଇସ୍, ପୁରା ଟିକେ ବହୁତ ପଲେଇ ଆଇଲୁ, ବେଶୀ ନି, 15-20 କିଲୋମିଟର ପଲେଇ ଆଇଲୁ। ଆଉ ତାପରେ ଆର୍ ହାରାହାରି ହେଇଯିବା ଆର୍ 100 କିଲୋମିଟର ଅଛେ। ତ ବ୍ଲଗ୍‌ରେ ଲାଗି ରହ, ଆଜ୍ ବହୁତ ଏନ୍ଜୟ, ମଜା କର୍ମା। ତମକେ ଭଲ୍ ଜିନିଷଟେ ଦେଖାମି, ଭଲ୍ ଜାଗାଟେ ଦେଖାମି। ଚାଲ। मैं पागल हूँ, मैं पागल हूँ। ମତେ ଛେକି ଦେଲା ଯେ। ପିଟି ଦେବି ନା। ତ ହେ ଗାଇସ୍, ଦେଖି ପାରୁଥିବ ଏଇଟା, ଆମେ ଫାଇନାଲି ପଲେଇ ଆଇଲୁ ରାନୀପୁର ଛରିଆ। 64 ଯିମୁ। ଦେଖ, ବହୁତ ମଜା ଲାଗ୍ବା ନାଇଁ? ତ ହେ ଗାଇସ୍, ସୋ ଫାଇନାଲି ଆମେ ପହଞ୍ଚି ଆନୁ ରାନୀପୁର ଝରିଆର। ଦେଖି ପାରୁଥିବ ବ୍ୟାକଗ୍ରାଉଣ୍ଡରେ ଇ ସବୁ ଜିନିଷ୍ ତ ଥିସି ଏକା ରାନୀପୁର ଝରିଆରେ। ଦେଖ, ବହୁତ ବଢ଼ିଆ ଲାଗୁଛେ। ଫାର୍ଷ୍ଟ ଟାଇମ୍ ମୁଇଁ ଦେଖିନି। ଆରୁ ଭାଇ, ତୁଇ ଦେଖିଥିଲୁ କେଁ? ନି ଦେଖିଥି। ତୋର ବି ଫାର୍ଷ୍ଟ ଟାଇମ୍ ନା? First time. ତ କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ ପୁରା। ନା, ଭାଇ ଟିକେ ଖରା ହଉଛେ। ଦେଖ, ଦେଖି ପାରୁଥିବ। ବ୍ଲଗ୍‌ରେ ଲାଗି ରହ, ମୁଇଁ ଆଗକେ ସବୁ କିଛି ଦେଖଉଛେଁ, ହେଲା। ଆଚ୍ଛା। ତ ହେ ଗାଇସ୍, ଦେଖ ଏଇଟା। ଦେଖ, ଏଇଟା ଭିତରକେ ଯିମା। ଆସବ କେବେ କେବେ ଟାଇମ୍ ମିଲଲେ। ଦେଖ। ଦେଖିଆରେ କେନ୍ତା ଜିନିଷ୍ ମାନେ ଅଛେ ଖାଲି। ଦେଖ। ସାମାନ ମାନେ ଏଇଟା, କାଁ କାଁ ମୂର୍ତ୍ତି ମାନେ ଅଛେ, ଆମେ ଟିକେ ଜାନି ନି ପାରବା। ପୁରା କିନ୍ଦିରି କିନ୍ଦିରି ଅଥା ହେଇଯିବ ଭାଇ, ବହୁତ ବଢ଼ିଆ ଲାଗୁଛେ, ବହୁତ ସୁନ୍ଦର ପୁରା। ଫାର୍ଷ୍ଟ ଟାଇମ୍ ତ ମତେ ବହୁତ ଖୁସ ଲାଗୁଛେ। ହେଁ? ତ ସରିଗଲା, ଟିକେ ଦେଖିଦେମା। ଦେଖ। ତ ହେ ଗାଇସ୍, ଦେଖିପାରୁଥିବ କେତେ ସୁନ୍ଦର ଲାଗୁଛେ ଜାଗାଟା। ମୁଇଁ ତ କେଭେ ନି ଆଇଥାଇ, ବହୁତ ବଢ଼ିଆ ଲାଗୁଛେ ଦେଖ। ଆଉ ଆଜ୍ ସୋମବାର କିନି, ହେଥିର୍ ଲାଗି ବହୁତ ଭିଡ଼ ଭାଡ଼ ବି ହେଇଛନ୍। ଦେଖ, ଚାଲ ସବୁ କିଛି ଜିନିଷ୍ ଦେଖାମି ତମକେ। ଇଟା କିଛି ନି ହେବାର୍ ତେଲ୍। ଆଉ କେନ୍ତା ଲାଗୁଛେ ଭାଇ? ବଢ଼ିଆ ଲାଗୁଛେ ପୁରା। ଗାଧି। ତ ହେ ଗାଇସ୍, ଆମର୍ ଇନ ଟିକେ ସୁଟିଂ ସାଟିଂ ଅଛେ, ତ ବେଲେ ଆମର୍ ଗୁରୁ ଯେ ଥିଲେ ସେନ, ମାଇକ୍ ବନ୍ଦ କରି, ବଢ଼ିଆ ଲୋକମାନେ ଅଛନ୍ ଇନ, ଆମର୍ କଥା ମାନଲେ, ଆମର୍ ଗୁରୁ। କାଁ କାଁ ବୋଇଲେ? ନାଇଁ, କୀର୍ତ୍ତନ ଯଦି ସୁଟିଂ କରୁଛନ୍ ବୋଇଲେ ଆମେ ବନ୍ଦ କରିଦଉଛୁ। ଓହୋ, ବହୁତ ବଢ଼ିଆ ବୋଲେ, ବହୁତ ବଢ଼ିଆ। ତ ଆମର୍ ଗୁରୁର ଧମାକା ଟିକେ ଇହାଦେ ଦେଖବ ପୁରା। ନାଁ ନେଲେ ସବୁ ଜାଗାରେ ଏକା ଚାନ୍ସ ମିଲସି। ଚାନ୍ସ ମିଲସି। ୱେଟିଂରେ ଥ। ବହୁତ ପୁରା ଦିମାଗ ଖରାପ ହେଇଯିବା, ଏନ୍ତା ଗୀତ ଗାସନ୍, ଏନ୍ତା ବଜାସନ୍, ପୁରା ପାଗଲ ହେଇଯିବ। ଦେଖୁ ତ। क्या बोला तूने? ଦୂର ନାଉଛି ରାଧା, ଆଇନା ଦେଖି ରାଧା, ଆଇନା ଦେଖି। ସିନ୍ଦୁର ନାଉଛି ରାଧା, ଆଇନା ଦେଖି ରାଧା। ପଛାଡ଼ି କଳା କାହ୍ନୁ ଚାଲି ଯାଇଛି। ସିନ୍ଦୁର ପିନ୍ଧିଲେ ରାଧା ହାତ ଧରୁଛି। ଗୋପ ଛାଡ଼ି କଳା କାହ୍ନୁ ଚାଲି ଯାଇଛି। ସିନ୍ଦୁର ପିନ୍ଧିଲେ ରାଧା ହାତ ଧରୁଛି। ବୁଲି ବୁଲି ତାମାନେ ସୁଟ୍ ଚାଲିଛେ ଆମର୍ ଗୁରୁର। ଦେଖ ଏଇଟା। ହଁ, ଇନ ନେମା, ଇନ ନେମା, ଭଲ୍ ଲାଗ୍ବା। ତାପରେ ସେନେ ଗୋଟେ ଦେମା। ଗୁରୁକେ ଦେଖ, ଗହଦି ଘୁମରି ଯାଉଛେ। ଭଲ୍ ଲାଗୁଛେ ତ ଗୁରୁ? ଭଲ୍ ଲାଗୁଛେ। ଅଛି ଏବେ, ଆଜ୍ଞା ବୁଝୁ। ସଫା ନାଇଁ ଦିଶେ। ଆଉ କ୍ୟାମେରାମ୍ୟାନ୍, କେନ୍ତା ଲାଗୁଛେ? ଭଲ୍ ତ ଲାଗୁଛେ, ହେଲେ କାଁ କରବ? ଚାଲ, ବାଟେ କୁଲର ଖୁଆମି। अभी मजा आएगा ना भिड़ू। ବରଷାରେ ଯା ନୀଳ ମନ୍ଦିର, ଝିପି ଝିପି ବରଷାରେ ଯା ନୀଳ ମନ୍ଦିର, ପିରତି ରାଧାର। ଝିପି ଝିପି ବରଷାରେ ଯା ନୀଳ ମନ୍ଦିର, ଝିପି ଝିପି ବରଷାରେ ଯା ନୀଳ ମନ୍ଦିର, ଝୁରୁଛି କାଳିଆ ବସି, ପିରତି ରାଧାର, ପିରତି ରାଧାର। ଉଠେଇ ପୁରା ଲୁକେଇ ଦେମା ଫଟୋ। ସୁଟିଂ ଚାଲୁଥିବା, ଆମେ ଟିକେ ସିଆଡ଼ୁ ବୁଲିକରି ଆମେ। ତ ହେ ଗାଇସ୍, ଦେଖିପାରୁଥିବ, ବହୁତ ବଢ଼ିଆ ସୁବିଧା ମାନେ ଅଛେ ଏଇଟା, ରହବାର୍, ଖାଇବାର୍, ଶୋଇବାର୍, ଯେତେବେଲେ ବି ଆଇଲେ ଅସୁବିଧା ନି ହୁଏ। ଆପଣମାନେ CC camera ଅଛନ୍ତି। ବାଃ। ଦେଖ ଏଇଟା, ଏଠାରେ 10 ମିନିଟରେ ଫଟୋ ଦିଆଯାଏ। ଅଧା ସୁଟ୍ ସେନ ସରିଗଲା, ଆଉ ସାଡ଼େ ତାକର୍ ଚାଲିଛେ। ଆମେ ଟିକେ ବୁଲି ବୁଲା କରି ଆସୁଁ ଏନୁ। ଆମେ ଫାର୍ଷ୍ଟ ଟାଇମ୍ ତ ନି ଦେଖବାର୍ ତେଲ୍, ହେଥିର୍ ଲାଗି ଟିକେ ଗହ ଗହ ମହ ମହ ଲାଗୁଛେ। ଭାଇ ଦେଖ, ଭୋକେ ହେଇଗଲାନ। ଖାମା, ଚିନ୍ତା ନାଇଁ କର। ଚାଲ, ମୁଇଁ ବ୍ୟାକ୍ କ୍ୟାମେରାରେ ଦେଖଉଛେ ତମକେ। ତ ହେ ଗାଇସ୍, ଦେଖିପାରୁଥିବ ଭିଉ ବହୁତ ପୁରା ବଢ଼ିଆ। ଏଆଡ଼େ ମାଙ୍ଗେ। ଜୟ ଶ୍ରୀ ମହାକାଲ, ଜୟ ଭୋଲେନାଥ। ଦେଖ, ଚାଲ ଆଗକେ ଯିମା, ନାଇଁ ରିଲ୍ ବନଉଛନ୍, ରିଲ୍ ବନଉଛନ୍ ହେଲେ। ତ ହେ ଗାଇସ୍, ଦେଖ ଏଇଟା ମନୋଜ ଭାଇ। ତ ଆମର ପୁରା ହାଲତ ଖରାପ ହେଇଗଲାନ ଡଙ୍ଗର ଉପରେ ବୁଲି ବୁଲି। ଦେଖ। ତ ଯିମା, ଦେଖମା ସାଡ଼େ ଟିକେ କେନ୍ତା କେନ୍ତା ଦିଶୁଛେ ଯେ। ଆଉ ଇଟା ଗୁଟେ ଛାରାରେ ଅଟକିକରି ସିଙ୍ଗଡ଼ା ଫିଙ୍ଗଡ଼ା ଟିକେ ଘିନିଥିନୁ, ବରା ପକଡ଼ି ଖେଇ ଖୁଆ ଦେନୁ। ଆର୍ ଇଟା ଆଇସ୍କ୍ରିମ୍ ଫାଇସ୍କ୍ରିମ୍ ବି ଆଇସ୍କ୍ରିମ୍ ବାଲାଟେ ଅଟକି ଦେଲା ତ ବେଲେ ବାଧ୍ୟ ହେଇକରି ଘିନି ଦେନୁ। ତ ଯିମା ସେ ଗାଁକେ, କେନ୍ ଗାଁରେ ଆଉ ଟିକେ ସୁଟିଂ ଅଛେ ତାହେଲେ ନାଇଁ ହୋ? କେନ୍ ଗାଁ ଯେ ହେଟା? ସେନ ଅଛେ, ଚାଲ ଆଗକେ ମୁଇଁ ଦେଖଉଛେଁ। ଦେଖ ଏଇଟା। ରାଇନପୁର ଝରିଆରୁ ପଲେଇ ଆଇନୁ। ଏଇଟା ଗାଁନ ଗୁଟେ ସୁଟିଂଟେ ହେବା, ଆର୍ କୀର୍ତ୍ତନ ସୁଟିଂଟେ। ଜୋସ୍‌ରେ ଅଛନ୍ କ୍ୟାମେରା ବାଲା। ଦେଖି ପାରୁଥିବ। ଦେଖ, ଦେଖ, ଦେଖ। ଆରେ ମୁହଁକେ ଉଲବେଇ ଦେଲେ ନା ମାନେ। ଆରେ ଜାଡ଼ସେ ହସୁଛେ। ଏଟା ଗୁଟେ ବହୁତ ଗହଲି ଗାଁ ଗୁଟେରେ ସୁଟିଂ ଚାଲିଛେ ଆରୁ ବହୁତ ମଜା ଲାଗୁଛେ। ଭଲ୍ କରି। ତ ହେ ଗାଇସ୍, ଆଜିର ସୁଟିଂ ସାଟିଂ ସରିଗଲା, ଆଉ ଆଜିର ବ୍ଲଗ୍‌କେ ଏତେରେ ରଖୁଛୁଁ। ଆଉ ବ୍ଲଗ୍ ଭଲ୍ ଲାଗ୍‌ବା ବୋଇଲେ अरे, कहना क्या चाहते हो? ଲାଇକ୍, କମେଣ୍ଟ, ସେୟାର ଆରୁ ସବସ୍କ୍ରାଇବ୍ କରବ। ଏଇଟା ଆମର ଗୁରୁ ଯୋଉ ଆମେ ଗୁରୁ ବିଦାୟ ଦେବା ଲାଗି ଆଇଛୁଁ। ହଁ, ହଁ, ହଁ। ତ ଠିକ୍ ଅଛେ, ଫେର୍ ଭେଟ୍ ପଡ଼ମା ନାଇଁ? ଠିକ୍ ଅଛେ, ଠିକ୍ ଅଛେ। ଭଲ୍ ହେଲା ତ? ହଁ? ये सब क्या देखना पड़ रहा है? अच्छा है मैं अंधा हूँ।